ଜୁହାର, ଜୟ ଜଗନ୍ନାଥ। ଆଇଜର ଭିଡିଓରେ ମୁଇଁ ଆପଣମାନକେ ଶ୍ରୀମନ୍ଦିର ପରିକ୍ରମା ପ୍ରକଳ୍ପ ଲୋକାର୍ପଣ ଉତ୍ସବର ଅର୍ପଣ ରଥ ବାବଦରେ ସାତଟା ଇମ୍ପୋର୍ଟାଣ୍ଟ କଥା କହେବାକେ ଯାଉଛେଁ। ତ ଆପଣମାନେ ଭିଡିଓକେ ଶେଷ ପତେ ଦେଖୁନ୍, ଯେନ୍ଟା କି ଆପଣମାନେ ଭିଡିଓକେ ଯଦି ଦର୍ଖଣିଆ କରବେ କି ଅଧା ଦେଖି କରି ଛାଡ଼ିଦେବେ ବେଲେ କିଛି ବୁଝି ନାଇଁ ପାରନ୍। ତ ଆସୁନ୍ ଜାନମା ସେ ସାତଟା ଇମ୍ପୋର୍ଟାଣ୍ଟ କଥା। ନମ୍ବର 1, ଅର୍ପଣ ରଥକେ ଚାଉଲ, ଗୁଆ ଆଉ ପଏସା ନାଇଁ ଦିଅ। ନମ୍ବର 2, ଅର୍ପଣ ରଥ ଓଡ଼ିଶା ସରକାରର ଭୋଟ ପ୍ରଚାର ରଥ ହେ, କେଁ ଯେ କି 2024ରେ ଭୋଟ ଅଛେ, ତ ହେତିର୍ ଲାଗି ଇଟା ତୟାରୀ ଚାଲିଛେ। ନମ୍ବର 3, ଓଡ଼ିଶାର ଲୋକ୍ କେଁ ଯେ ଏତେ ସିଧା ସାଧା ଆଉ ସରଲ ହଉଛନ୍, କେଁ ଯେ ଏନ୍ତି ହଉଛନ୍, ଇଟା ଏନ୍ତି ହେବାର ଜରୁରୀ ହେ କେଁ? ନମ୍ବର 4, ଅର୍ପଣ ରଥରେ ପୂଜା କଲେ ସତେ ଭଗବାନ ଜଗନ୍ନାଥ ସାହା ହେବେ କେଁ? ସତେ ଭଗବାନ ଜଗନ୍ନାଥ ମିଲିଯିବେ କେଁ? ନମ୍ବର 5, ବିଜେଡି, ବିଜେପି, କଂଗ୍ରେସ ହେଉ କି ସାଇରାମ ରଥ ହେଉ, ଯେ ବି ଯେ ରଥ ଧରି କରି ଆସିଲେ ତାଙ୍କେ ଚାଉଲ, ଗୁଆ କି ପଏସା କିଛି ବି ନାଇଁ ଦିଅ। ସେଥିରେ ସତେ ଭଗବାନ ଅଛେ କେଁ? ନମ୍ବର 6, ଧଙ୍ଗରା ଧାଙ୍ଗରୀ ବା ଜୁଆନ ଲୋକ୍ ଯଦି ତାର୍ ଶକ୍ତି ଅଛେ, ତାର୍ ଶକତ ଅଛେ, ତାର୍ ରକତ ଅଛେ, ତାର୍ ବଲ୍ ଅଛେ ବେଲେ ସେ ଲୋକକେ କେବେ ବି ତମେ ଭିକ୍ ନାଇଁ ଦିଅ। ନମ୍ବର 7, ଜଗନ୍ନାଥ ମନ୍ଦିର ପରିକ୍ରମା ପ୍ରକଳ୍ପ ଉତ୍ସବ ଜରୁରୀ ହେ କେଁ? ଆଉ ଇଟା କିଏ ଷ୍ଟାର୍ଟ କରିଥିଲା, ଯଦି ବି ଜରୁରୀ ହେ ବେଲେ? ତ ଇହାଦେ ଜାନମା ଇ ଯେନ୍ ସାତଟା ପଏଣ୍ଟର ଉତ୍ତର। ନମ୍ବର 1, ଅର୍ପଣ ରଥରେ ଚାଉଲ, ଗୁଆ ଆଉ ପଏସା ନାଇଁ ଦିଅ। ତ ଇତାର ଉତ୍ତର ହଉଛେ, କେଁ ଯେ ନାଇଁ ଦିଅ? ଆପଣମାନେ କେବେ ନା କେବେ ଯେନ୍ଟା କି ଭଗବାନ ଜଗନ୍ନାଥର ଶ୍ରୀମନ୍ଦିର ପୁରୀ ଯାଇଥିବେ, ତ ସେଠାରେ ଆପଣ ପୂଜା ବି କରିଥିବେ, ଭଗବାନକେ ଯେନ୍ଟା କି ଆପଣଙ୍କର ସୁଖ ଦୁଃଖ ବି ଜଣେଇଥିବେ। ତାରପରେ ଯେନ୍ଟା କି ଆପଣ ଯେତେବେଲେ ପ୍ରସାଦର କଥା ଉଠସି, ତ ସେତେବେଲେ ଆପଣକେ ଯେନ୍ଟା କି ଯେନ୍ ଶ୍ରୀମନ୍ଦିରର ଯେନ୍ ପ୍ରଶାସନ ଅଛେ ବା ଓଡ଼ିଶା ସରକାର ବି ଅଛେ, ତ ଆପଣକେ କେବେ ମହାପ୍ରସାଦ ଟିକେ ଫ୍ରିରେ ଦେଇଛନ୍ କେଁ? ଯେନ୍ଟା କି ପ୍ରସାଦ ବୋଲି କରି ଟିକେ ଆପଣକେ ଗୋଟେ ଯେନ୍ଟା କି ଏତେ ହେଲେ ଦେଇଛନ୍ କେଁ, ଯେନ୍ ଅବଢ଼ା ଅଛେ ସେଟା? ତ ଭାବୁନ୍ ଯେ ଆପଣ କେଁ ଯେ ଦେଇଯିବେ? ଯଦି ସରକାର ଇ କାମ ଗୋଟେ ନାଇଁ କରି ପାରବାର୍, ଲୋକକେ ଅବଢ଼ା ଦେଇ ନାଇଁ ପାରବାର୍, ମହାରାଷ୍ଟ୍ରର ଲୋକମାନେ ଆସିକରି କହୁଥିଲେ ଯେ ଅବଢ଼ା ଟିକେ ନାଇଁ ମିଲବାର୍, ପ୍ରସାଦ ଟିକେ ନାଇଁ ମିଲବାର୍, ତ ସେନ୍ତି ଯଦି ଆପଣକେ ତ ନାଇଁ ମିଲବାର୍ ବେଲେ ଆପଣ କେଁ ଯେ ଫ୍ରିରେ ଦେଇଯିବେ? ସେଠାରେ ଯେନ୍ଟା କି 100, 150 ଟଙ୍କାରେ ଯେନ୍ଟା କି ପ୍ରସାଦର ବିଜନେସ୍ ଚାଲିଛେ, ସେଠାରେ ପଣ୍ଡାମାନେ ସେଠାରେ ଯେନ୍ଟା କି ବସିକରି ବିଜନେସ୍ କରୁଛନ୍, ତ ଇଟା ଭଲ୍ କଥା କେଁ? ତ ଆପଣ କେଁ ଯେ ଦେଇଯିବେ? ଆପଣ ଏତେ ଯେନ୍ ପଏସା, ଚାଉଲ, ଗୁଆ ଦେବେ, ତ କାହାକେ ଲାଭ ହେବା ଆପଣମାନେ ବୁଝି ପାରୁଥିବେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ ପଏସା ଗୁଆ ଦଉଛନ୍, ତାର୍ ସଙ୍ଗେ ସରକାରକେ କାଣା ଲାଭ ହେବା, ସେଟା ବି ମୁଇଁ ଆପଣମାନକେ କହୁଛେଁ। ତ ଏଥିର୍ ଲାଗି ଆପଣକେ ପ୍ରସାଦ କେବେ ନାଇଁ ଦିଆଯାଏ, ତ ଆପଣ କେବେ ବି ଯେନ୍ଟା କି ଇ ଚାଉଲ, ଗୁଆ ଆଉ ପଏସା ନାଇଁ ଦିଅନ୍। ନମ୍ବର 2, ଅର୍ପଣ ରଥ ଓଡ଼ିଶା ସରକାରର ଭୋଟ ପ୍ରଚାର ରଥ ହେ, କେଁ ଯେ କି 2024ରେ ଭୋଟ ଅଛେ, ତ ହେଥିର୍ ଲାଗି ଇଟା ତୟାରୀ ଚାଲୁଛେ। ଇତାର ଉତ୍ତର ହଉଛେ, ଆପଣମାନେ ଜାନିଥିବେ ଯେ 2024ରେ ଯେନ୍ ଭୋଟ ଆସୁଛେ, ଏମଏଲଏ ଭୋଟ, ଯେନ୍ଥିରେ କି ଏମଏଲଏ ମାନକେ ଚୁଜ୍ କରାଯିବା, ତ ଇତାର ତୟାରୀ ଚାଲୁଛେ। କେଁଥିର୍ କାଜେ ମୁଇଁ ଏନ୍ତି କହୁଛେଁ, ଆପଣମାନେ ଦେଖିଥିବେ ଅର୍ପଣ ରଥ ବର୍ତ୍ତମାନ ଯେନ୍ ଚାଲିଛେ, ସେଥିରେ ଯେନ୍ ଏମଏଲଏ ମାନେ ଅଛନ୍, ନେତା ମନ୍ତ୍ରୀ ମାନେ ଅଛନ୍, ଯେନ୍ ମାନକେ ଟିକେଟ ମିଲବାର ଆଶା ଅଛେ, ସେମାନେ ଯେନ୍ଟା କି ଗାଁ ଗାଁକେ ଅର୍ପଣ ରଥରେ ଯାଉଛନ୍ ବା ଅର୍ପଣ ରଥ ପଛକେ ପଛ ତାଙ୍କର ଗାଡ଼ି ଯାଉଛେ, ଆଉ ସେମାନେ ସେ ଅର୍ପଣ ରଥର ପ୍ରଚାର ପ୍ରସାର କରୁଛନ୍। ଯେନ୍ତା କି ଝାରସୁଗୁଡ଼ାରେ ଦୀପାଲି ଦାସ, ଯେନ୍ତା କି ଆମର ଇ ବଲାଙ୍ଗୀରର କଣ୍ଟାବାଞ୍ଜିରେ ଜଣେ ଅଛନ୍ ମାଝୀ, ଆଉ ଆମର ଇ ପାଖେ ଅଛନ୍ ଲମ୍ବୋଦର ନିଆଲ, ଏନ୍ତି କରି ବହୁତ ଅଛନ୍ ଯେନ୍ ମାନେ କି ଅର୍ପଣ ରଥର ପଛକେ ପଛେ ବୁଲୁଛନ୍। ଅର୍ପଣ ରଥକେ ପୂଜା କରବାର ସାଙ୍ଗେ ସେମାନଙ୍କର ଯେନ୍ ଲୋକ୍ ଗେଦରିଂ ହଉଛନ୍, ଲୋକମାନେ ଯେନ୍ କ୍ରାଉଡ ଆସୁଛନ୍ ଏତେ ମାତ୍ରାରେ, ତାଙ୍କର ପ୍ରଚାର ପ୍ରସାର ହଉଛେ, ସେମାନକେ ପୂଜା ବି, ସେ ଅର୍ପଣ ରଥକେ ପୂଜା କରବାର ସାଙ୍ଗେ ସାଙ୍ଗେ ସେମାନକେ ବି ବନ୍ଧା ପନା ଚାଉଲ ଟିକା ଦିଆଯାଉଛେ। ସେମାନେ ଆପଣଙ୍କର କେଁ କାମ କରିଛନ୍, ଆପଣକେ କେଁ ସାହାଯ୍ୟ କରିଛନ୍, ସେମାନେ ଭଗବାନ ହେ କେଁ? ଆପଣ ଭାବୁନ୍। ତ ଆପଣ ଯେନ୍ଟା କି ଇଟା ପ୍ରଚାର ପ୍ରସାର କରାଯାଉଛେ, ଏତ୍କି ଯେନ୍ଟା କି ଅର୍ପଣ ରଥ ଆନିକରି, ଯେନ୍ଟା କି 8000 ଅର୍ପଣ ରଥ ଛଡ଼ା ଯାଇଛେ, ସେଥିରେ ବହୁତ ବହୁତ ଟଙ୍କା ଦିଆଯାଇଛେ, ଏନଏସି କେ ଦିଆଯାଇଛେ, ପଞ୍ଚାୟତ କେ ଦିଆଯାଇଛେ, ଇତାର ପ୍ରଚାର ପ୍ରସାର କରବାର ଲାଗି। ସେ ପଏସାରେ ସେଟାରେ ପରିକ୍ରମା ଯେନ୍ ଅଛେ, ସେଟା ସେ ପାଖେ ହେଇପାରିଥିତା। ଆପଣମାନେ ଭାବୁଥିବେ ଯେ ଆମର ଚାଉଲ ନେଇକରି ସରକାର ଯେନ୍ଟା କି ଭଗବାନକେ ଚଢ଼ାବା, ଆପଣଙ୍କର ଚାଉଲ ଯିବା କେନ୍ ଆଡ଼େ, ଆପଣଙ୍କର ଗୁଆ ଯିବା କେନ୍ ଆଡ଼େ, ତ ଆପଣମାନେ ବୁଝି ପାରୁଥିବେ। ତ ଇଟା ହଉଛେ ସତ୍ କଥା। ତ ଅର୍ପଣ ରଥ ଯେନ୍ଟା ଗୁଟେ ଲୋକକେ ଗେଦରିଂ କରି କରି ରଥ ବୁଲି କରି ଯେନ୍ଟା କି ଇ ଭୋଟ ପ୍ରଚାର ଲାଗି ନେତା ମନ୍ତ୍ରୀ ଆନି କରି ଯେନ୍ କୀର୍ତ୍ତନ ଖୋଲ ବଜେଇ କରି ଯେନ୍ଟା କି ଲୋକମାନକେ ଠୁଲେ କରି ଯେନ୍ଟା କି ଗୁଟେ ଦେଖାବାର ବାଲି ଗୁଟେ ଆଡଭର୍ଟାଇଜ ଚାଲିଛେ। ନମ୍ବର 3, ଓଡ଼ିଶାର ଲୋକ୍ କେଁ ଯେ ଏତେ ସିଧା ସାଧା ଆଉ ସରଲ, କେଁ ଯେ ଏନ୍ତି ହଉଛନ୍? ମୁଇଁ ତ ଭକୁଆ ନାଇଁ କହେବାର୍ ଓଡ଼ିଶାର ଲୋକକେ, କି ଏନ୍ତି ଯେନ୍ଟା କି ଭକୁଆ ହଉଛନ୍ ନାଇଁ କହେଁ, ସିଧା ସାଧା ଆଉ ସରଲ କେଁ ଯେ ଏନ୍ତି ହେଇକରି ରହିଯାଇଛନ୍? ଇତାର ମାନେ ହେଲା ଶିକ୍ଷା। କେଁ ଯେ କି ସେମାନକେ ପୁରାପୁରି ଉଚିତ, ପୁରାପୁରି ପରଫେକ୍ଟ ଶିକ୍ଷା ନାଇଁ ମିଲବାର୍। ଯେତେବେଲେ ରଥ ଗୁଟେ ଆସି ଯାଉଛେ କି ଭୋଟ ଗୁଟେ ଆସି ଯାଉଛେ କି ଇଲେକ୍ସନ ପ୍ରଚାର ପ୍ରସାର ଆସୁଛେ, ନେତା ମନ୍ତ୍ରୀକେ ଦେଖୁଛନ୍, କିଏ ପଏସା ପାବାର ଆଶାରେ ଖୋଲ ମୁର୍ଦୁଙ୍ଗ ଧରି କରି ଯିକରି କାହାକେ ପରଘେଇ ଆନୁଛେ କିଏ ନେତା ମନ୍ତ୍ରୀକେ, ତ କିଏ ଯେନ୍ଟା କି ନେତା ହେବାର ନେଇ ହେଇଥିତେ, ତେ ଆଗଲିରୁ ବି ତାକେ ପରଘେଇ ଆନୁଛେ। ସେନ୍ତି ଆମର ଯେନ୍ଟା କି ଛାତ୍ରଛାତ୍ରୀ ମାନେ ବି ଯେନ୍ ମାନେ ପାଠ ସାଠ ଟିକେ ନାଇଁ ପଢବାର୍, ଯେନ୍ ମାନଙ୍କର ମା ବୁଆ ଚତୁର ନାଇଁ ନା, ତାଙ୍କର ଝିଅ ପୁଅ ମାନେ ଯିକରି କୀର୍ତ୍ତନ ବଜେଇ କରି ଯେନ୍ଟା କି ଧରି ଆନୁଛନ୍ ନେତା ମନ୍ତ୍ରୀକେ। ଏତ୍କି ସରଲ ହେବାଟା, ଯେନ୍ଟା କି ଭଗବାନ ଉପରେ ଆସ୍ଥା ରଖବାଟା, ଏଟା ଠିକ୍ ହେ କେନ୍? ତ ହଁ, ଭଗବାନ ଉପରେ ଯଦି ଆସ୍ଥା ରଖୁଛ, ଭଗବାନକେ ଭରସା କରୁଛ, ଭଗବାନର ଭଗବତ ଗୀତା ପଢ, ଭଗବାନ ବିଷୟରେ ଠିକ୍ ଭାବରେ ଜାନ, ଆଚାର୍ଯ୍ୟ ପ୍ରଶାନ୍ତ ଶୁନ, ଯେନ୍ଟା କି ବହୁତ ଯେନ୍ ଅଛନ୍, ବହୁତ ଏନ୍ତି ଯେନ୍ ମାନେ ଭଗବାନ ବିଷୟରେ କହେସନ୍, ସେ କଥା ମାନେ ୟୁଟ୍ୟୁବରେ ଦେଖ, ତାଙ୍କର ଚିନ୍ତାଧାରା ଦେଖ, ତ ଆପଣମାନେ ବୁଝି ପାରବେ। ତ ଏତ୍କି ସିଧା ସାଧା ହେବାରଟା ବି ଭଲ୍ ନାଇଁ ସେ। ନିଜର ହକ୍ ଲାଗି ଲଢ଼। ଭଗବାନର ନାଁରେ ଆପଣକେ ଭକୁଆ ବନାଇ କରି ଯେନ୍ଟା କି ଭୋଟର ପ୍ରଚାର ପ୍ରସାର କରାଯାଉଛେ। ଗାଁ ଗହଲିର ଲୋକମାନେ ସଜାଗ ହୁଅ, ଚତୁର ହୁଅ। ଆଉ ଖାସ କରି କହିବି ପଶ୍ଚିମ ଓଡ଼ିଶାର ଲୋକମାନେ, କୋଶଲ ଅଞ୍ଚଳର ଲୋକମାନେ ଜାଗି ଉଠ। ନମ୍ବର 4, ଅର୍ପଣ ରଥରେ ପୂଜା କଲେ ସତେ ଭଗବାନ ଜଗନ୍ନାଥ ସାହା ହେବେ କେନ୍? ତ ନେଇ। ତ ଇତାର ଉତ୍ତର ହଉଛେ ନାଇଁ, କେବେ ବି ନେଇ। ଅର୍ପଣ ରଥରେ ଯଦି ଆପଣ ଭଗବାନକେ ପୂଜା କରି ଦଉଛନ୍ ବେଲେ ଭଗବାନ ଆପଣକେ କେବେ ବି ସାହା ନେଇ ହନ୍। ଗାଡ଼ି ଉପରେ ଭଗବାନ ଅଛନ୍ କେଁ? ଆପଣଙ୍କର ଘରେ ବି ଭଗବାନ ଅଛନ୍, ଭଗବାନ ସବୁ ଲଗେ ଅଛନ୍। ଯଦି ଭଗବାନକେ ଆଉ ଟିକେ ଯଦି ଆପଣ ଭଲ ପାଉଛନ୍, ଭଗବାନ ଉପରେ ବିଶ୍ୱାସ କରୁଛନ୍, ଆପଣ ନିଜେ ଯିକରି ଯେନ୍ଟା କି ଭଗବାନର ପୁରୀ ଶ୍ରୀମନ୍ଦିରରେ ଆପଣ ଯିକରି ଯେନ୍ଟା କି ଥରେ ଦେଖିକରି ଆସନ୍। ଜୀବନରେ ଯେନ୍ଟା କି ଆପଣ ସେଠାରକେ ଯାଉନ୍, ଆଉ ଯଦି ଏତେ ଭଲ ପାଉଛନ୍ ବେଲେ ତାଙ୍କର ଦର୍ଶନ କରି କରି ଆସନ୍। ଆପଣଙ୍କର ଚାଉଲ କି ସେ ପିକଅପ୍ ଭ୍ୟାନ୍ କି କେନ୍ ଗାଡ଼ି ଗୋଟେ ସେଥିରେ ଯିକରି କିନ୍ଦ୍ରି ଦେଲେ ଆପଣଙ୍କୁ ଭଗବାନ ନାଇଁ ମିଲିଯେ। ଯଦି ଭଗବାନକେ ଯଦି ଖୋଜବାର ଅଛେ, ଭଗବାନକେ ଯଦି ମିଲବାର ଅଛେ, ତ ଆପଣ ଯେନ୍ଟା କି ଭଗବତ ଗୀତା ପଢୁନ୍, ଆପଣକେ ସବୁ ତାର ଆନ୍ସର ଉତ୍ତର ସେଥିରେ ଏକା ମିଲିଯିବା। ତ ମୁଇଁ ଆପଣମାନକେ ରିକମେଣ୍ଡ କରବି ଯେନ୍ଟା କି ଆଚାର୍ଯ୍ୟ ପ୍ରଶାନ୍ତର ଭଗବତ ଗୀତା ନମ୍ବର 1 ଭାଗ 2, ଇଟା ଯେନ୍ଟା କି ଆପଣମାନେ ପଢି ପାରବେ, ସେଥିରେ ଆପଣଙ୍କୁ ଉତ୍ତର ମିଲିଯିବା। ଯଦି ଇ ଭଗବତ ଗୀତା ଆପଣଙ୍କୁ ପଢବାକେ ଯଦି କଠିନ ଲାଗୁଛେ ସଂସ୍କୃତ ଆଉ ହିନ୍ଦୀରଟା ବେଲେ ସେଥିରେ ସିମ୍ପଲ ୱାର୍ଡରେ ଲେଖାଯାଇଛେ। ନମ୍ବର 5, ବିଜେଡି, ବିଜେପି ହଉ କି କଂଗ୍ରେସ ହଉ କି ସାଇଁ ବାବାର ସେ ଯେନ୍ ସାଇଁ ରଥ ବି ବୁଲସି, ସେମାନେ ଆସଲେ ସେମାନକେ ଯେନ୍ଟା କି କେଭେ ବି ପଏସା ନାଇଁ ଦିଅ କି ଚାଉଲ ନାଇଁ ଦିଅ କି ଯେନ୍ଟା କି କିଛି ନାଇଁ ଦିଅ। ଯଦି ଇହାଦେ ବିଜେପିର ଯଦି ବି ଯେନ୍ ଭଗବାନ ଉପରେ ନେଇକରି ପାର୍ଟି ମାନେ ଯେନ୍ ଖେଲ କରୁଛନ୍, ବିଜେପିର ବି ଯଦି ଭଗବାନର ରାମର ବି ଆସୁଛେ ବେଲେ ଆପଣମାନେ ଯେନ୍ଟା କି ନାଇଁ ଦିଅନ୍। କେଁ ଯେ କି ଆପଣ ଯଦି ଭଲ ପାଉଛନ୍ ବେଲେ ତ ଆପଣଙ୍କର ଭିତରେ ଭଗବାନ ଅଛେ, ସେଥିରେ ଦବାର କାଏଁ ଜରୁରୀ ହେ? ଇଥିରେ ଦେଇଦେଲେ ସତେ ହେଇଯିବା କେଁ? ସେ ଯେନ୍ ଗାଡ଼ି ମାନେ ଆସବା, ସେଟା ହଉଛେ ପ୍ରଚାର ପ୍ରସାର ଲାଗି। ତ ଆପଣମାନେ ବୁଝି ପାରୁଥିବେ, କେବେ ବି କାହାକେ ନାଇଁ ଦିଅନ୍। ନମ୍ବର 6, ଧଙ୍ଗରା ଧାଙ୍ଗରି ବା ଜୁଆନ ଲୋକକେ କେବେ ବି ସେମାନକେ ଭିକ୍ ନାଇଁ ଦିଅ। କେଁ ଯେ କି ତାଙ୍କର ବଲ୍ ଶକତ ନାଇଁ ନା କେଁ ଯେ ସେମାନକେ ତମେ ଭିକ୍ ଦେବ। ତ ଭିକ୍ ଦେବ ବେଲେ ତମକେ ଏକା ପାପ ପଡ଼ବା, କେଁ ଯେ କି ତମେ ସେମାନକେ ଅଲସିଆ କରବ। ତ ତାଙ୍କେ ପଚରା ହ, ତମର କେଁ ଅସୁବିଧା ହେଇଛେ, କାଣା ହେଇଛେ, ଏଥିର୍ ଲାଗି ଆସିଛ। ତ ଯଦି କେନ୍ସି ବାବା ବି ଆସିକରି ତମକେ, ତମର ଘରକେ, ତମର ହାତ ଦେଖିକରି କହି ଦଉଛେ, ଇଟା ଦିଅ, ସେଟା ଦିଅ, ଡିମାଣ୍ଡ କରୁଛେ, ଦେନ୍ ତମକେ ଭକୁଆ ବନଉଛେ ସେ। ତ ଆପଣ ବୁଝବାକେ ଚେଷ୍ଟା କର। ତ କେବେ ବି ଯାହାର ବଲ୍ ଶକତ ଅଛେ, ଯିଏ ଚାଲି ବୁଲି ପାରୁଛେ, କାମ କରବାର ତାର ଶକ୍ତି ଅଛେ, କି ତାକେ ଯଦି ପଚରା ହ, ତାର ଯଦି ଶରୀର ଭିତରେ କିଛି ରୋଗ ଅଛେ ବେଲେ ତ ତାକେ ଦିକରି ତମେ, ତମର ପୁଣ୍ୟ ହେବା, କି ତାଙ୍କେ ଯଦି ସାହାଯ୍ୟ ହଉଛେ ବେଲେ ଠିକ୍ କଥା। ହେଲେ ସେ ଯଦି କାମ କବାର କରି ପାରୁଛେ, ତାର ଠିକ୍ ଠାକ୍ ଅଛେ, ଆଉ କାମ ନି କରବାର, ଆଉ ଭିକ୍ ମାଗୁଛେ ବେଲେ ତାକେ ନାଇଁ ଦିଅ। କେଁ ଯେ କି କେତେ ଲୋକ୍ ଫିଜିକାଲ ଥିସନ୍, ତ କେତେ ଲୋକ୍ ଯେନ୍ଟା କି ତାଙ୍କର ବଡି ପାର୍ଟ ଭିତରେ କିଛି ଅଭାବ ଥିସି, କି ତାଙ୍କର ଯେନ୍ଟା କି ତାଙ୍କର କିଛି ଶରୀର ଭିତରେ କିଛି ଖରାପ ଥିସି ଅର୍ଗାନ, ସେମାନକେ ଆପଣମାନେ ଦି ପାରବେ। ତ ଯେନ୍ ମାନେ ଭଲ୍ ଅଛନ୍, ସେମାନକେ କେବେ ବି ନାଇଁ ଦିଅନ୍। ନମ୍ବର 7, ଜଗନ୍ନାଥ ମନ୍ଦିର ପରିକ୍ରମା ପ୍ରକଳ୍ପ ଉତ୍ସବ ଜରୁରୀ ହେ କେଁ? ତ ଇଟା ଯେନ୍ଟା କି କରବାର ଜରୁରୀ ଥିଲା କେଁ? କେଁ ଯେ କରାଯାଉଛେ? ତ ଇଟା କାହାର ଆଇଡିଆ ହେ? ଇତାର ଉତ୍ତର ହଉଛେ ଇଟା ଜରୁରୀ ନାଇଁ ଥିର୍। ହେଲେ କାଏଁ ଯେ କରାଯାଉଛେ? ତ ଇଟା ଗୁଟେ ଯେନ୍ଟା କି ପ୍ରଚାର ପ୍ରସାର ଲାଗି କରାଯାଉଛେ। ଇଟା କଲି ମୁଇଁ, ସେଟା କଲି, ହେଟା କଲି, ଇଟା କଲି। କେଁ ଯେ କି ଆଗକେ ଭୋଟ ଆସୁଛେ। ଆଉ ଇଟା ବୁକଲେଟରେ କାଣା କାଣା ଆସବା ମୁଇଁ ଆପଣମାନକେ କହି ଦଉଛେଁ। ଓଡ଼ିଶା ସରକାରର ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା, ତାରପରେ ଆହାର ଆସବା, ତାରପରେ ବହୁତ ସାରା ଆସବା। ମନ୍ଦିର ମାନେ ବନାଲି, ଇଟା ବନେଇଦେଲି, ସେଟା କଲି, ସୁକତେଲ ଡ୍ୟାମ ଉଦ୍ଘାଟନ କଲି, ଇଟା କଲି, ଅମକ କଲି, ଢମକ କଲି, ଚାନ୍ଦି କଲି, ଫଲା କଲି, ଏନ୍ତି ବୋଲି କରି ଯେନ୍ଟା କି ଭୋଟ ଆଇଲେ ନ ଗୁଟେ ଗୁଟେ ବୁକଲେଟ ଆସବା, ଗୁଟେ ଗୁଟେ ବହି ଆସବା, ସେଥିରେ ଇ ସବୁ ଦେଖାଯିବା। ତ ଇ ଯେନ୍ ପରିକ୍ରମା କରବାର ଇଟା ଜରୁରୀ। ସେମାନେ ଯଦି ଯେନ୍ ଅଛନ୍, ଯେନ୍ ସେ ପାଖର ଲୋକମାନେ ଯେନ୍ ମାନେ ଜିତିଥିବେ, ସେମାନେ କରିଥିଲେ ବି ଚଲିଥିତା। ହେଲେ ଇଟା ଲୋକକେ ଏତେ ଗ୍ୟାଦରିଂ କରି କରି ଗୁଟେ ଯେନ୍ଟା କି ମିଡିଆ ମାଧ୍ୟମରେ ପ୍ରଚାର ପ୍ରସାର କରବାର ଗୁଟେ କାମ ହେ। ତ ଆପଣମାନେ ଜାଣିଥିବେ, ଯେତେବେଲେ ଆପଣ ନିଜର ଘର ବନାସନ୍, ଘର ପ୍ରତିଷ୍ଠା କରସନ୍, ସେତେବେଲେ ଏକା ଲୋକକେ ଡାକସନ୍। ଆଉ ଥରେ ଯେତେବେଲେ ଆପଣ ସେ ଘରରେ ବାଡ଼ା ଦେସନ୍, ତ ସେତେବେଲେ ଆପଣ ଲୋକକେ ଫେର୍ ଥରେ ନିମନ୍ତ୍ରଣ କରସନ୍ କେ? ଘର ଗୃହ ପ୍ରତିଷ୍ଠା ବୋଲି କରି ଆପଣ ଡାକସନ୍ କେ? ଇଟା କାହାର ବୁଦ୍ଧି ହେ? ଇଟା ହଉଛେ ଆମର 5T ସଚିବ ପାଣ୍ଡିଆନଙ୍କର ବୁଦ୍ଧି। କେନ୍ ଠାନୁ ଇ ବୁଦ୍ଧି ଆନଲେ ବେଲେ ମୁଇଁ କହି ଦଉଛେଁ। ମୁଇଁ ଯାଇଥିଲି ରାମେଶ୍ୱରମ୍। ରାମେଶ୍ୱରମର ଯେନ୍ ଅଛେ ମନ୍ଦିର ଭଗବାନଙ୍କର, ସେଥିରେ ଯେନ୍ ବାଡ଼ା ଦିଆଯାଇଛେ, କେତେ ସୁନ୍ଦର, ବହୁତ ଦିନନୁ ବନାଯାଇଛେ। ତ ସେଟାକେ ଆଉ ତାମିଲନାଡୁରେ ବହୁତ ସାରା ଏନ୍ତି ମନ୍ଦିର ମାନେ ଅଛେ, ପୁରାପୁରି ଏନ୍ତି ବାଡ଼ା ଦେଇକରି ବହୁତ ସୁନ୍ଦର କରାଯାଇଛେ। ସେ ଆଇଡିଆକେ ଆନିକରି ଯେନ୍ଟା କି ଆମର ଇ ଭିକେ ପାଣ୍ଡିଆନ ଇଟାକେ ୟୁଜ୍ କରିଛନ୍, ଆଉ ଲୋକକେ ଗ୍ୟାଦରିଂ କରି କରି ଇଟା ଯେନ୍ଟା କି ଇତାର ପ୍ରଚାର ପ୍ରସାର କରୁଛନ୍। ତ ଆପଣମାନେ ବୁଝି ପାରୁଥିବେ, ଇଟା ହଉଛେ ସତ୍ କଥା। ତ ହୁଏତ ଯେନ୍ ଆମର ବର୍ତ୍ତମାନ ଯେନ୍ ରାମ ମନ୍ଦିର ଅଛେ, ତ ସେଟା ନୂଆ କରି ଉଦ୍ଘାଟନ କରାଯାଉଛେ, ମନ୍ଦିର ବନେଇ କରି ନୂଆ କରି ସେଟା କରାଯାଉଛେ। ତ ମୁଇଁ ସେଟାକେ ମାନବି ଯେ ହଁ, ଏଟା ଗୋଟେ ଯେନ୍ଟା କି ମନ୍ଦିର ପ୍ରତିଷ୍ଠା କରାଯାଉଛେ, କରାଯାଉ। ତ ଇ ଯେନ୍ ବାଡ଼ା ମାନେ, ଯେନ୍ ଶୌଚାଳୟ ମାନେ, ଇଟାକେ ଯେନ୍ ହେଲଗନୁ ଭଗେଇ କରି ଲୋକମାନକେ ସେ ପାଖରୁ ଯେନ୍ ବିଜନେସ୍ କରୁଥିଲେ, ସେମାନେ କୋଟି କୋଟି ଟଙ୍କା ଦେଇକରି ଭଗେଇ କରି ପ୍ରଚାର ପ୍ରସାର କରବାରଟା ଠିକ୍ ହେ କେଁ? ତ ଆପଣମାନେ ବୁଝିପାରତେ ଯଦି ଭିଡିଓକେ ଶେଷ ପର୍ଯ୍ୟନ୍ତ ଦେଖିଛନ୍ ବେଲେ। ତ ଇଟା ଥିଲା ଇତାର ମେନ୍ ଉଦ୍ଦେଶ୍ୟ। ତ ଆପଣମାନେ ସଜାଗ ହୁଅନ୍, ପାଠ ସାଠ ପଢୁନ୍, ଶିକ୍ଷା ଉପରେ ଗୁରୁତ୍ୱ ଦଉନ୍, ଯେନ୍ଟା କି ପହଲା ମାଟି ପରେ ପାର୍ଟି। ଯଦି ଆମର ପଶ୍ଚିମ ଓଡ଼ିଶାର ମହିଳାମାନେ ଟିକେଟ ପାବାର ଆଶା ନେ କି ଯେନ୍ଟା କି ନିଜର ସ୍ୱାର୍ଥର ଲାଗି କାମ କରୁଛ ବେଲେ, ଯେନ୍ଟା କି ଆମର ଏରିଆ ଲାଗି କର, ନାଇଁ ହେଲେ ତମର ନାତି, ପୁତି, ସୁତି ଯେ ବି ଆସବା, ସେ ଆଗାମୀ ଦିନେ ବହୁତ ଯେନ୍ଟା କି ପଛତାବା। କେଁ ଯେ କି ମୁଇଁ ଗୁଟେ ବହି ପଢିଥିଲି ଯେ ଯେନ୍ ତମର ସମ୍ପତ୍ତି କମେଇଥିସ, ସେଟା ତମର ଯେତେବେଲେ ଥାର୍ଡ ଜେନେରେସନ ଆଏସି, ଯଦି ସେ ଥାର୍ଡ ଜେନେରେସନ ତମର ଧନୀ ହେଇକରି ଜନ୍ମିଥିବ ବେଲେ, ସେ ଧନ ସମ୍ପତ୍ତିକେ ଯଦି ଠିକ୍ କରି ସେ ୟୁଜ୍ କରିପାରୁଛେ ତ ଠିକ୍ କଥା ହେ, ନାଇଁ ହେଲେ ଯେନ୍ଟା କି ସେଠାନ ତମର ବିଜନେସ୍ ଟିକେ ଡାଉନ ହେସି। ତ ଆପଣମାନେ ବୁଝବାକେ ଚେଷ୍ଟା କର। ତ ଇଟା ହଉଛେ, ତ ଏନ୍ତି ଏକା ହେସି, ତ ଆପଣମାନେ ବୁଝୁନ୍। ତ ଇଟା ମୁଇଁ ନାଇଁ କହବାର୍ ଯେ ସବୁ ଲୋକର ସାଙ୍ଗେ ହେସି, ଯେନ୍ଟା କି 70% ଲୋକ୍ ସାଙ୍ଗେ ହେସି ବୋଲିକରି ସେ ବହିରେ ଲେଖା ଯାଇଥିଲା। ତ ଇଟା ଥିଲା ଆଏଜର ଆପଣମାନକେ କିଛିଟା ଇମ୍ପୋର୍ଟାଣ୍ଟ କଥା, ତ ଆପଣମାନେ ବୁଝିପାରୁଥିବେ। ତ ଯଦି ଆପଣମାନକେ ଇ ଭିଡିଓଟା ଭଲ୍ ଲାଗିଛେ, ତାହେଲେ ଭିଡିଓକେ ଯେନ୍ଟା ଫେସବୁକ୍, ହ୍ୱାଟ୍ସଆପ୍, ସୋସିଆଲ ମିଡିଆରେ ସେୟାର କର, ଲୋକମାନେ ଜାନିପାରବେ ଆଉ ଇ ରଥ କାଏଁ ଯେ କରାଯାଇଛେ, ତ ଆପଣମାନେ ବୁଝିପାରବେ। ଭଗବାନ ସବୁବେଲେ ଆମର ହୃଦୟରେ ଅଛେ, ଆମର ସାଙ୍ଗେ ଅଛେ, ଆମର ଚିନ୍ତାଧାରାରେ ଅଛେ, ସବୁ ଲଗେ ଅଛେ। ଭଗବାନର ରଥ ଆମେ ଟାଣୁଛୁଁ, ଦେଶ ବିଦେଶ ସାରା ସବୁ ଟାଣୁଛେ। ମୁଇଁ ଭଗବାନକେ ବିଦ୍ରୋହୀ ନି କରବାର୍ କି ଭଗବାନକେ ମୁଇଁ ଭଗବାନ ଦ୍ରୋହୀ ଲୋକ୍ ନେସେ, ଯେ କି ଦେଶଦ୍ରୋହୀ ଲୋକ୍ ନେସେ, ଯେନ୍ଟା କି ମୁଇଁ ସତ୍ କଥାକେ ମୁଇଁ ଆପଣମାନଙ୍କର ଠାନେ ଉପସ୍ଥାପନା କରିଛେଁ। ଇଟା ହଉଛେ ସତ୍ କଥା। ତ ଯଦି ଆମେ ଭଗବାନକେ ନାଇଁ ମାନତୁ ବେଲେ ରଥ ଟାଣତୁ କେଁ? ଯଦି ଆମେ ଭଗବାନ ଜଗନ୍ନାଥକେ ନି ମାନତୁ, ଭଗବାନ ରାମକେ ନି ମାନତୁ, ଆଲ୍ଲାହକେ ନି ମାନତୁ, ଯୀଶୁକେ ନାଇଁ ମାନତୁ ବେଲେ ଆମେ ମାନତୁ କେଁ? ଭଗବାନ ସବୁ ଗୁଟେ ହେ, ଭଗବାନ ସବକର ଲାଗି, ସବକର ଧର୍ମ ସବକର ଲାଗି ସମାନ ହେ। ତ ଟ୍ରାଏ ଟୁ ଅଣ୍ଡରଷ୍ଟାଣ୍ଡ। ତ ଇଟା ଥିଲା ଆଏଜର କଥା। ତ ଏତ୍କି କହିକରି ମୁଇଁ ଆଏଜ୍ ରହୁଛେଁ। ଜୁହାର, ଜୟ ଜଗନ୍ନାଥ।